ଗୁଡ୍ ମର୍ଣ୍ଣିଂ ମେସେଜ ଫେଲ୍ ମାରିଛେ, ନୂଆଖାଇ ଜୁହାର ବାଜି ମାରିଛେ। ନିଜର ଲୋକ୍ ସାଥେ ପାଲବାର୍ ଲାଗି ଯେତେ ଦୂରେ ଥିଲେ ଆଏସନ୍ ଭାଗି। ଆରସା ଖିରି ପୁରୀ ବାସି ମହକ ଦେଖ୍ସି, ଆମିଲ୍ ଶାଗ୍ କଡି ଖାଏମା ଚାଲ ବସି। ବଡ଼ ବଡ଼ିଆକେ ଜୁହାର କରବେ, ଛୋଟକେ ଯେ ଆଶୀର୍ବାଦ ଦେବେ। ମା ସମଲେଇ ତୋତେ କୋଟି ଜୁହାର, ସମକୁ ଫେର୍ ଥରେ ମୋର୍ ନୂଆଖାଇ ଜୁହାର। ଯାହାକେ ଦେଖବ ନୂଆଖାଇ ଜୁହାର, ସବୁଆଡ଼େ ଶୁଭୁଛେ ହୁଲାହୁଲି। ନୂଆ ଧାନ, ନୂଆ ଚୁରା, କୁଡ଼ି ପତରର୍ ଦନା, ଇ ନୂଆଖାଇ ପରବ୍ ସବୁଆଡ଼େ ଜନାଶୁନା। ଚାଲ ଟିକେ ମାତି ଯିମା ସେ ଡାଲଖାଇ ରସରକେଲି ସୁରେ, ଆଉ ନୂଆଖାଇ ଭେଟଘାଟକେ ମନାମା, ଚାଲ ହରସ୍ ମନେ। ତ ସମକୁ ମୋର୍ ଆଡ଼ୁ, ମୋର୍ କଲଜା ଭିତରେ ନୂଆଖାଇ ଜୁହାର। ଇଷ୍ଟ ଦେବୀ ମା ସମଲେଶ୍ୱରୀକେ କୋଟି କୋଟି ଜୁହାର। ନୂଆଖାଇ ପରେ ଆମର୍ ଭେଟଘାଟର ଦିଆ, ଉତ୍କି ଉତ୍କି ନାଚିଦେମୁ ଆମେ ଡାଲଖାଇ ସାଙ୍ଗେ ରସରକେଲି। ହେଲେ ଫିକା ନାଇଁ ପଡ଼େ ନା ମାଇଲା ଜଡ଼ ଆଉ ରସ ଜାମୁ ଡାଲି। କଥା କଥାକେ ଆମର୍ ମୁହଁନୁ ବାହାରି ଯାସି, ଲେ ବୋଉଲ ସମ୍ବଲପୁରୀ ଚାଖି ଆର୍ ଚାହାନି କହିଦେସି, ଆମେ ସମ୍ବଲପୁରିଆ ଫୁଲ। ଇନ ରସିଆ ରାଜା ତ ତାର୍ ବାଉରିକେ ସବୁବେଲେ ନୁରୁଥିସି। ଆଉ ଦେଖା ହେଲେ ରାଗଲା ବେଲ୍ କହି କରି ମୁଡ଼େ ଗୁଲାପ ଫୁଲଟେ ଖୁଚି ଦେସି। ଦୁନିଆ ଝୁମସି ଆମର୍ ରଙ୍ଗବତୀର୍ ଗୀତର୍ ତାଲେ ତାଲେ। ଓଡ଼ିଶା ତୁଲକି ଯିବାରେ ନାନୀ, ଖାଇ ଖାଲି ମୁଲକି ଅସି ମାଡାଲା ବାଜିଗଲେ। ହେଥିର୍ ଲାଗି ତ କାଣା କଥା ବଲେ ଆମର୍ ଧଙ୍ଗରା ପିଲେ କହିଦେସନ୍, ଚାହା ପିଇବ ଫୁକି ଫୁକି, ପାନ୍ ଖାଇବ କଲେ। अन्नात् भवन्ति भूतानि पर्जन्यः अन्नसम्भवः ଯଜ୍ଞ ପର୍ଜନ୍ୟଃ ଯଜ୍ଞ କର୍ମ ସମଦ୍ଭୂତମ୍। ସବୁ ଜିନିଷ୍ ଲାଗି ଯଜ୍ଞର ଆବଶ୍ୟକତା ଥିସି। ମାର୍ ପର୍ବ ହେଉ, ମାଟିର୍ ପର୍ବ ହେଉ, ପଶ୍ଚିମ ଓଡ଼ିଶାର ସିଘାତିଆ ନୂଆଖାଇ, ତାର୍ ଲାଗି ବି ଯଜ୍ଞର ଆବଶ୍ୟକତା ରହିଛି। ଆପଣମାନେ ସଭେ ଜାନିଛନ୍, ମନୁଷ୍ ଜୀବନ କେତେ ଜଞ୍ଜାଳ ଆଉ କର୍ମମୟ ଆଏଟା। ଇ କର୍ମମୟ ଜୀବନକେ ଟିକେ ସରସ, ସୁନ୍ଦର ଆଉ କର୍ମଚଞ୍ଚଳ କରିପାରସି ଆମର୍ ଇ ନୂଆଖାଇ ତିହାର। ଆମର୍ ଓଡ଼ିଶା ତ ଜାନିଛନ୍, ପୁରା ପର୍ବପର୍ବାଣୀର ଭଣ୍ଡାର ଆଏ। କାଁ ହେଲା ଯେ କି କହେଲେ, ଇନୁ 12 ମାସେ 13 ପରବ୍, ସବୁ ପରବ୍ନୁ ଆମର୍ ନୂଆଖାଇଟା ଟିକେ ଅଲଗା ଆଉ ନିଆରା ଆଏ ବୋଲି ମୁଇଁ ଭାବସି। କାଁ ହେଲା ଯେ କି ବାକି ସବୁ ତିହାର ବାରଥି ଖାଲି ଖାଏବାର୍ ଆଉ ପିଇବାର୍ ଛଡ଼ା ଅଲଗା କିଛି ଜିନିଷ୍ ନାଇଁ ଥାଏ। ଲେକିନ୍ ଆମର୍ ନୂଆଖାଇଥି ଗୁଟେ ଅଲଗା ଭାବ୍ ପ୍ରେମ୍ ଥିସି। ଯେତେବେଲେ ଗୁଟେ ପରିବାରଟେ ମିଲିମିଶି କରି ନୂଆ ଖାଉଥିସନ୍, ସେତ୍କି ବେଲେ ସେ ଘରର୍ ବୁଢ଼ା ତାର୍ ବୁଢ଼ୀକେ କହେସି, "ଦେଖ ତ ରେ ବୁଢ଼ୀ, ଆମର୍ ପରିବାରଟା କେନ୍ତା ସଭେ ସାଙ୍ଗେ ଅଛନ୍, ବରଗଛର ଡାହି ମିତା ସଭେ ମିଲିମିଶି କରି ନୂଆ ଖାଉଛନ୍, କେତେ ଉସତ୍ ଲାଗୁଛେ ଆଜିର୍ ମୋର୍ ମନଟା।" ତାପରେ ବୁଢ଼ୀ କହେସି, "ହଁ ତ ଗୋ, ଠିକ୍ କହୁଛ।" ବୁଢ଼ା ଇ ହସ୍ଲା ମିତର୍ ପରିବାରକେ ଦେଖିକରି ଫେର୍ ଥରେ କହେସି ଯେ, ମରବାର୍‌କେ ଆଉ ମନ୍ ନାଇଁ ଲାଗବାର୍ ନ, ସବୁଦିନ ଏନ୍ତା ଜିଇଥିତି ଆଉ ଏନ୍ତା ହସ୍ ଖୁସ୍ର ପରିବାରକେ ଦେଖୁଥିତି ମିତାର୍ ଲାଗୁଛେ। ଆଉ ଯେତେବେଲେ ବୁଢ଼ୀ ନୂଆ ଖାଇ ସାରସି ଆଉ ବୁଢ଼ାର୍ ପାସ୍‌କେ ଯାଏସି ଆଉ କହେସି, "ହେ ଗୋ, ମୁଇଁ ତମକୁ ମୁଡ଼ିଆ ମାରି କରି ନୂଆଖାଇ ଜୁହାର କରୁଛେଁ।" ସେତ୍କି ବେଲେ ବୁଢ଼ାର୍ ଆଁଖିନୁ ଉସତ୍ ପାଏନ୍ ବାହାରି ଯାଏସି ଆଉ କହେସି, "ହଏ ରେ ବୁଢ଼ୀ, ବାଞ୍ଚିଥିଲେ ଆର ବର୍ଷେ ଫେର୍ ସାଙ୍ଗେ ନୂଆ ଖାଏମା, କାଏଁ ଚିନ୍ତା କରୁଛୁ?" ତ ଏନ୍ତା ଗୁଟେ ଭାବ୍ ପ୍ରେମ୍‌ର ପରବ୍ ଆଏ ଆମର୍ ଇ ନୂଆଖାଇ ତିହାର୍। ମିଲିମିଶି ମନାସୁଁ ପରବ୍, ଦୁଃଖ୍ ବି ଥାଉ ଯାହାର, ମିଲିମିଶି ମନାସୁଁ ପରବ୍, ଦୁଃଖ୍ ବି ଥାଉ ଯାହାର, ପଶ୍ଚିମ ଓଡ଼ିଶାର ଲୋକମାନଙ୍କର ଇଟା ଏ ବଡ଼ ତିହାର, ଇଟା ଏ ବଡ଼ ତିହାର। ସବକୁ ମିଲୁ ବରଷ ଯାକର ପେଟ୍‌କେ ଟିକେ ଆହାର, ସବକୁ ମିଲୁ ବରଷ ଯାକର ପେଟ୍‌କେ ଟିକେ ଆହାର। ଇ ସମ୍ବଲପୁରିଆ ଦିଲ୍ ଭିତରୁ ସମକୁ ମୋର୍ ନୂଆଖାଇ ଜୁହାର, ସମକୁ ମୋର୍ ନୂଆଖାଇ ଜୁହାର। ଜୟ ମା ସମଲେଇ।